ହେତିର୍ ମାର୍ ଖାଉଛୁ ତୁଇ ବୋ। ମାଠିଆ ବାହା, ପାଠ୍ୟ। କେସ୍ କରି ଦଉଛନ୍ ଥାନାକେ। ମତେ, ର, ର, ର। ମୁଇଁ ଦେ। ଚଲନ୍ ଲାଗି। ମତେ ଦେ। ଏତେ କମ୍ ଦିନ ଭିତରେ କେନ୍ତା କରିଛେ କି? ତୋର ଦକ୍ଷତା ଅଛେ? ହାଁ? 10 ବରଷ ହେଲାନି ଜିରୋ। ଆଉ ବାବୁ ରେ, ଇ ପରେ ମତେ ଡୋଜ ଦେବା। ଦେଇ ଦେ ତ। ଉଠ, ଚାଲ, ଉଠ, ଉଠ। ଜଲଦି ଉଠ। କେଡ଼େ ଡୋଜ ଦେନେ ବାଲା ହଉଛେ, ଦେଇ ଦେ। ତୋର ବରଗଡ଼ ନୁ ଆସିଛେ ନା, ସାଙ୍ଗେ ସାଙ୍ଗେ ପଲାବୁ ଭୁଚକାପଣା ଧରି କରି। ବାବୁ, ଇଟା ବ୍ରଜରାଜ ନଗର ଏବେ। ଭାଇ, ସାମାନ ଦରକାର, ଭାଇ, ସାମାନ ଦରକାର, ସାମାନ, ସାମାନ। ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ଢୁକିଛୁ, ନାରୀର କ୍ୱାଲିଟି କେଁ ଦେଖୁ ତୁଇ? ସୋଚ କି ତୋର ନିଗା 5 ମାସ। ତମର ଯେନ୍ ବରଗଡ଼ ନି ଆସେ କେଁ? ସାରା ଗାହକ କେ ପାଏନ୍ ପିଇ ଦିସନ୍, ଜାନଛୁ ତ? ଆଉ ଗୁଟେ କଥା। ମୋର କପି ଥି ଚଲୁଛନ୍, ଜାନଛୁ କି ଜାନି? Yes, yes. ଧର, ଯେତେ ବି ବାହାଘର ନି, one and only Sheetal. Only one ଶୀତଲ। ବାହାର ସାଙ୍ଗେ ଲଢୁଛେ ବୋଲେ କିଛି ନି ଜାନି ବୋଲି ବୋଲି ଭାବୁରେ ବିଲା ମତେ ତୁଇ। ବାବୁରେ, ବୁଝଲୁ? କାଣା ଜାନବା? ଯଦି କେପାସିଟି ଅଛି, ଧର ତ, ଧର, ଚାଲ, ଚାଲ। ଗଣେଶ ଜନ୍ମ ଧରବୁ? ଧର୍ମୀ ବିଷୟ। ତୋର ତ ନାଇଁ ପାରବୁ କେଁ? ଆଗଦୁ ପଛଦୁ କେନ୍ତି ଦେବୁ ବେ? କେନ୍ତି ଦେବୁ ତୁଇ? ମୁଇଁ ହାରାମଜାଦା, ତୋର ଭାଷା ସୁଧରେଇ କରି କଥା ନା। ବାହାକ ହିସାବେ କଥା ନା। ତାକର ଘରେ ବି ଘରେ ଆଗଦି ପଦି ଦଉଛନ୍ତି। ତୋର ଲେଖେ ବାହାକ କେନା ଆମେ ଶୁଣ ମାସ। ଗୁରୁ, ତାର ପରିଚୟ। ପରିଚୟ। ଇ କାଁ ବଜାଉଛେ ଯେ କେ ଜାନେ? ହଁ। ଖୋଲ ବଜା ଛାଡ଼ି ଦେବାର କଥା ବୋ ଭାଇ। ସତେ କେଁ? କେନ୍ କେ ଗଲେ ମାର ପାଉଛି କହ। ନିଜେ ନିଜେ କହୁଛି କି ମୁଇଁ ଗୁଟେ ହାରାମଜାଦା ବାହାକ, ମୁଇଁ ଗୁଟେ ହାରାମି ବାହାକ। ତୋର ପରିଚୟ ତ ଦେଇ ଦେଲୁ ନା ତୁଇ ନିଜେ। ତୁଇ ତ ତୋର ପରିଚୟ ଦେଇଦେଲୁ ନା କି ମୁଇଁ ହାରାମି। ହ୍ୟାଲୋ। ଫିର ମତେ କହେସୁ। ଆଗଦି ପଦେ କାଣା ମୋର୍ ସମୟର ସଦ୍ବ୍ୟବହାର କରନ୍ତୁ। ଟଚ୍ କରିଦେ ତୋର ଆଣ୍ଠୁ। ଉଗ୍ର ନୁହେଁ ଦେଖୁ। ପୁରା ଛେତ୍ରିୟ କେବେ ଜାଣିଛୁ ତ, ଚଣ୍ଡୀ ମନ୍ଦିର ଦେଖିଛୁ କି? ସବୁ ଚଢ଼େଇ ଦେବି ବୋଲେ। ନାଇଁ ଗଲେ ତୋରି ଜଙ୍ଗଲା। ର, ର, ର। ଆରେ ପ୍ରିୟାର୍ଥୀ, ମୁଇଁ କହିଦେଲି, ମୁହଁ ଏନ୍ତା କରି କରି। ପିଇ ଦଉଛେ ମୁହଁ। ଡର ଲାଗୁଛେ ନା, ଡର। ଏ ଛାଡ଼, ଯା ହେଲା। ଡରେ ରେ ଶୀତଲ। ତୁଇ ମରଦ ହେଲା କି? ତୁଇ କେନ୍ ହି ହୁଆ, ବହୁତ ବଡ଼ା ହେ। ଝାରସୁଗୁଡ଼ା ତାକର ମାର ଦେଖି ପଲାଇଛେ। ଝାରସୁଗୁଡ଼ା ତାକର ପଲା ବେଡ଼ା। ପାର୍ଟି ବାଲା ପୋ, ପୋ। ଏ ପଲା, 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 ପଲା ରେ ପଲା। ଆଉ ଗୋଟେ କଥା, ଆଉ ଗୋଟେ କଥା। ଏ ତୋର ଇଜ୍ଜତ ଗଲା। ଏ ପଲା, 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 ପଲା ରେ ପଲା। ଏ ନାଇଁ ଗଲେ ତୋର ଇଜ୍ଜତ ଗଲା। ତୋତେ ନାରୁ ବାରି ବୁଲେ ନେ, ଲମ୍ବି ବାହାର କଳା କେ କଳା। ଏ ତୋତେ ନାରୁ ବାରି ବୁଲେ ନେ, ଲମ୍ବି ବାହାର କଳା କେ କଳା। ବାବୁରେ। ତାର ଭର୍ସନ ବି ଦେବି। ବାବୁରେ, ମୁଇଁ ଆଜ ତକ୍ ଯେତେ ବି ବୈଠକ କଲି ନା, ଜ୍ଞାନ ଉପରେ କଥାବାର୍ତ୍ତା ଲାଗ୍ସି, ଶ୍ଲୋକ କହେସି, ବିଷୟ କରସି, ଲେକିନ୍ ଏ ତ ଥାର୍ଡ କ୍ଲାସ ବାହା, କଥା ଥି ଆସୁଛୁ ତୁଇ। ହାଁ? ଖାଲି ମୋର୍ କଥା ଥି ଆସୁଛୁ ତୁଇ। ତୋର ବରଗଡ଼ ନୁ, ଆଉ ଫୁଟାନି ମାରୁଛୁ, ସେଟା ଫେର୍ ଆମକେ। ହ୍ୟାଲୋ। ପାର୍ଟି ବାଲା। ଆଉ ଦେ ଶୁନ୍, ତୋର ଗାହକର ଦମ୍ ନିନ କେନେ? ମୋର୍ ସେ ଲଡ଼ବାର ଜିତି ପହଲା ଚାଲି ଗଲୁ। ମାଇଝି। ଆଚ୍ଛା, କାଁ ହେଲା? ଡୋଜ ଦେଲା ଶୀତଲ ବେଲେ ସହି ନି ପାରବା। ଡୋଜ? ଡୋଜ କେ ଦଉଛେ, ତୁଇ କି ମୁଇଁ? ସାମାନ ଡୋଜ। ଚିନ୍ତା କର। ଆଉ ତମର ପାଲିଆ ମାନେ କିନି? ଗୁଟେ ଗୁଟେ କୁ ସବକେ କିନି? ଡୋଜ ପଡ଼ବା। କାଁ ହେଲା? ହ୍ୟାଲୋ। କାଁ ହଉଛ? ତୁମେ ମାନେ କି ହବ ମତେ କହବାନି? ଯେ ପାଲିଆ ଉଠବୁ କାଏ? ପାଲିଆ ଧରି ଆସ ଘର। ଶୁଣ, ଶୁଣ। କୁମ୍ଭାର ଘର ଜଙ୍ଗଲ। ଆଉ ତମର ବେଲେ ବାଟତରା ତୋର ଗାଁ ଅଛି। ପୃଥିବୀ, ତମରଟା ପୃଥିବୀ ଅଛି ବାଟତରା ତୋର ବରଗଡ଼ର। ଯେ ସୋର କରୁଛନ୍, କୁମ୍ଭାର ବନ ବାଟେ ଯିବ ବୋଲି। ଟିକେ ଶୁଣ ତ, ବରଗଡ଼ ଟୁକେ ଗୁଣେ କାହିଁ ଯାଉଛ? ବରଗଡ଼ ଟୁକେ ଗୁଣେ କାହିଁ ଯାଉଛ? ବରଗଡ଼ ଟୁକେ ଗୁଣେ କାହିଁ ଯାଉଛ? ବରଗଡ଼ ଟୁକେ। ବାବୁରେ, ହ୍ୟାଲୋ। ବରଗଡ଼ ଯାଇଛନ୍ କି ନାଇଁ ଆଜ୍ଞା ମାନେ? ବରଗଡ଼ ନିଶ୍ଚୟ ଭାବେ ଯାଇଥିବେ। ଆଜ୍ଞା, ଆପଣ ବି ଯାଇଥିବେ। ହ୍ୟାଲୋ। ଗୋଟେ ଆଜ୍ଞା, ଶୁଣୁନ୍। ବରଗଡ଼ ଯାଇଥିବୁ, ଆପଣଙ୍କର ଅଧା ଘଣ୍ଟା ଟିକେ ସତ୍ ବ୍ୟବହାର କରୁନ୍, ଆପଣଙ୍କର ଲାଷ୍ଟ ବୋଲିକରି ଆମେ ବିଚାରକ ମଣ୍ଡଳୀ ମାନେ କହୁଛୁ, ଝଗଡ଼ା ଲାଗିକରି ଅଧା ଘଣ୍ଟା ନାଇଁ ସାରୁ। ଆଜ୍ଞା, ମୁଇଁ ହେଟା ନାଇଁ କହେବା। ତାପନେ ଦାଦା ମତେ କେନ୍ତା କଥା କହୁଛେ? ତାପନେ ଗୁଟେ ସ୍ତ୍ରୀକେ ହେନ୍ତା ସମ୍ମାନ ଦେସନ୍ କେଁ? ହେନ୍ତା ମିସବିହେଭ କରସନ୍? ତନ୍ତୀବାଲା ଚାହୁଁଥିଲେ 10 ବଜା କରମୁ ବୋଲିକରି। କିଛି କାରଣ